ମନ୍ ମରିଯିଛେ କା। କଥା ନିକେ ଯିମା। ସେ ଦିନଟା ଥିଲା ଗୁରୁବାର। 10 କିଲାସର ଅର୍ଦ୍ଧବାର୍ଷିକୀ ପରୀକ୍ଷା ଦିଆ ସରିଥାଏ। ବୋଝ ଉତରାଲେ ଯେନ୍ତା ଉଶାସ ଲାଗ୍ସି, ହେନ୍ତା ଉଶାସ ଲାଗୁଥାଏ ସତକୁ। ଖାଲି ଟିକେ ଇସ୍କୁଲକେ ଯାଇକରି ହାଜିରିଟେ ପକେଇକରି ଆଏବାର୍ କଥା ଏ। ଖାଇ ଛୁଟି ବେଲ୍। ଗାଁର ଛୁଆମାନେ ଘରକେ ଖାଇ ଗଲା ବେଲେ ଦୁସରା ଗାଁର ଛୁଆମାନେ ବୁଲା କେନ୍ଦ୍ରା କରି ସମିଆ ଗଉଥିଲେ। ହାସିନା ଆଉ ସୁରେନ୍ଦ୍ରୀ ବୁଲି ଯାଇଥାନ୍। ଫିରଲା ବେଲକେ ତାକର୍ ଟେବୁଲ ଉପରେ ଥୁଆ ହେଇଥିବା ବହିର୍ ମଝା ଫର୍ଦ୍ଦେ ଚିଠି ଗୁଟେ ଥୁଇ ଦେଇକରି ମାଧବ ପଲେଇ ଗଲା ଯେ ପିଲାଟାକୁ ଆର୍ ଦେଖା ବି ନାଇଁ ଦେଲାନ। କାଁ ଯେ ଦେଲା ଆର୍ କେନ୍କେ ଅଗମପତା ହେଇଗଲା ଯେ ପଚରାମି ବଏଲେ ଆର୍ ଦେଖା ନି ଦଉଛି। ତାର୍ ନାଁଟାକ ଲେଖି ଦେଇଥିଲା ବୋଲି ସିନା ଜାନି ହେଲା, ନାଇଁ ହେଲେ କାହାକେ ଦେଇଛେ ବୋଲି ଗୁନ୍ଦଲେଇ ହେବାକେ ପଡ଼ିଥିତା। ଚିଠି ନ ଲେଖିଥିଲା ଯେ ହାସିନା, ତମେ ମୋର୍ ମନର୍ ରାନୀ। ସମୁଦ୍ରରେ ଯେତେ ପାଏନ୍ ନିନ, ତମକେ ମୁଇଁ ହେତେ ଭଲ୍ ପାଏସି। ସତେ ଆଏ କି ମିଛେ, ଯେ କିଏ ଜାନିଛେ? ପଚରାମି ବଏଲେ ଦେଖା ନି ଦଉଛି, ଫେର୍ ବି ଟିକେ ଫରକ୍ ମାରୁଛେ। କାଁ ଯେ କି ଇ ଯୁବା ବୟସର ପହେଲା ସମିଆ ଥି ଅଁକଲିଆ ଚଡ଼କ୍ ପଡ଼ଲା ଲେଖା ପଡ଼ିଛେ। ମନର୍ କଥା ମନ୍ ଭିତରେ ମରି ଯାଉଛେ। କେତେ କଥା ଘାରି ହେଉଛି ଖାଲି। କାହାକେ କହେବା, କାଁ ବୋଲିକରି କହେବା, ଲାଜର୍ କଥା। ସେ ହେଉଛେ ବଡ଼ ଜାତିର୍ ପିଲା, ଇ ହେଉଛେ ଛୋଟ୍ ଜାତିର୍ ଟୁକେଲ୍। ସମିଆ ତ ତାର୍ ବତରେ ଖେଲ୍ ଖେଲସି। ଇ ଯୁବା ବୟସର ପହେଲା ସମିଆ ଆର୍ କେନେ ଜାଏତ୍ ଧରମ୍ ଦେଖସି ଯେ। ହେଲେ ବି ତ କଥାଟେ ଅଛେ ନା, ପାଇଛେ ବଏଲେ କନ୍ତର୍ ସାଙ୍ଗେ ନି ଦେଲେ ବି ମୂଲକେ ମୂଲ୍ ହେଲେ ଦେବାନି। ନାଇଁ ହେଲେ ସେ କେନ୍ତା କରି ଠାବେ ରହିପାରବା ଯେ? କଥାରେ ଅଛି ପରେ, ଦିଆକେ ଦିଆ ଆର୍ ନାଇଁ ଦିଆକେ ଟାଏର୍ ଦିଆ। ମନେ ମନେ ଗୁନସୁମରେ ହେଇ ରହେବାକେ ପଡୁଛି। ଆଘର୍ ସମିଆ ଥି ନା ଥିଲା ସାଇକେଲ କି ମଟର ଗାଡ଼ି, ନା ମୋବାଇଲ ଫୋନ ଯେ ଟୁପୁ କିନା ପାସ୍କେ ଯାଇକରି ପଚରାବା କି ଫୋନଟେ କରିଦେବା। ଯାହାକେ ଯେ ପସନ୍ଦ କଲା, ଚିଠି ଦିଆ ନିଆ ହେଉଥିଲେ। ଚିଠିଟାକ କେତେ ଦିନେ ପହୁଞ୍ଚିବା, କାହାକେ ଦେଇଥିବ, ଯାହାକେ ଦେଇଥିବ, ସେ ଫେର୍ ପାଏଲା କି ନି ପାଏଲା, ହେଥିର୍ ଲାଗି ଫେର୍ ଉଠ ବସ ହଉଥିବ। ଭେଲ୍ ତାର୍ ମା ହାତେ ଡାକବାଲା ଦେଇଦେଲା କେଁ, ଭେଲ୍ ତାର୍ ବୁଆ କି ଦଦାର୍ ହାତେ ଦେଇଦେଲା କେଁ, ଇଥିର୍ ଲାଗି ଫେର୍ ଧୁକୁର୍ ପୁଚୁର୍। ଜବ୍ ତକ୍ ଆର ଫାଲୁ ଉତ୍ତର୍ ନି ଫିରିଛି, ତବ୍ ତକ୍ ମନ୍ ଡହକ୍ ବିକଲ୍ ଲାଗୁଥିବା ନ। ଏନ୍ତା ହୋଇ ଘାଣ୍ଟି ସାନି ହେବାର୍କେ ପଡୁଥିଲା। ବଢ଼େ ଚୁଲବୁଲି ଇ ହାସିନା, ଦେଖବାକେ ସୁନର୍, କଥାଟାକ ବଡ଼ା ମଧୁର। କଥା କଥା ଥି ମୁଲକି ହସି ହସି ଦେବା ଯେ ଦୁଇ ଗାଲେ ଦୁଇଟା ଭଉଁରୀ ଖେଲି ଯାଉଥିବା। ସବୁ କବାର୍ ତାହାକେ ଏକା ଜନା। ପାଠ୍ ପଢ଼ବାର୍ ବେଲେ ପାଠ୍ ପଢ଼ବା, ଆର୍ ଝାରକେ ଯା ବଏଲେ ଝାରକେ ଯିବା। ଝାରର୍ କେନ୍ଦୁ, ଚାଁର୍, ମଉଲ୍, ଆମ୍, ଖଜୁର୍, ବଢ଼ଲ୍, ହରଡା ଅଏଁଲା ସାଙ୍ଗେ ତାର୍ ଅଲଗା ଭାବ୍। ଖରା, ବର୍ଷା, ଶୀତ୍, କାକର୍ ସବୁକେ ଘନେ କରି ସହି ପାରସି। ଅଭାବ୍ ତାର୍ ବାଟେ ଝେକି ନାଇଁ ପାରେ। ଯେତେ ଯାହା ହଉ, ପାଠ୍ ପଢ଼ାକେ କେତନି ମନ୍। ମଝି ମଝି ସେ ଚିଠି ଦିଆ କଥାକେ ସୁର୍ କରେ ଆର୍ ଘାରି ହଏ। ହେଲେ କରବା କାଣା? ଭିତରକେ ଦେଖଲେ କୁଟୁମକେ ଲାଜ୍, ବାହାରକେ ଦେଖଲେ ସମାଜକେ ଲାଜ୍। ମନର୍ କଥା ମନେ ରହିଗଲା। ବଛର ତିନି ଚାରି ଗଲା ଉତରୁ ସମିଆ ହେଲା, ତାହାକେ ବି 17-18 ବଛର ହେଇଗଲା। ବଡ଼ତି ଝିକେ କିଏ ଘରେ ରଖବା? ବନେ ଘରବରଟେ ଦେଖିକରି ଘରର୍ ଲୋକ୍ ବିହା କରିଦେଲେ। ଫେର୍ ବି କେଭେ କେନ୍ତା ସେ ଚିଠି ଦିଆ କଥାକେ ସୁର୍ କରୁଥାଏ। ବଛର 10 ଗଲା ଉତରୁ ଦିନେ ବସ୍ ଥି ତାର୍ ଛୁଆକୁ ଧରିକରି ଯାଉଥାଏ। ଆରୁ ଟଚ୍ କିନା ଆଁଖଟାକ ପଡ଼ିଗଲା ଜନକର୍ ଉପରେ। ଦେଖଲା ଯେ ସେ ଆର୍ କେହି ନୁହେଁସେ, ସାଙ୍ଗେ ପଢ଼ୁଥିବାର ମାଧବ। ତାହାକେ ଦେଖିକିନା କେନ୍ତା ଲାଗିଗଲା। ନିଜକେ ନିଜ୍ ବିଶ୍ୱାସ ନି କଲା। ଲାଜେ ମୁଡ୍ ତଲ୍ ହେଇଯାଉଥାଏ। ଦୁଃଖ ସୁଖ ପଚରା ଉଚରା ହେଲେ, ଛୁଆ ଦୁଇଟାକେ ଦେଖେଇ ଦେଲା ହାସିନା। ମାଧବ ଆର୍ କାଣା କରସି, ଆଁଖିର୍ ଆଖଲ୍ ଗଦ୍ ଗଦ୍ ହେଇଗଲା। ଦୁହେଁ ଦୁହିଁକୁ ଦେଖା ଦେଖି ହଉଥାନ୍। ମନର୍ ସପନ ମନ୍ ଭିତରେ ମରିଗଲା। ବସ୍ ଆସିକରି ଷ୍ଟେସନ ନ ଲାଗଲା। ହାସିନା ତାର୍ ଛୁଆ ଯୁଡ଼େକୁ ଧରିକରି ଉତରି ଦେଲା। ମାଧବ ଦେଖତେ ରହିଗଲା। ବସ୍ ତାର୍ ବାଟେ ଆଗକେ ଚାଲିଗଲା। ମୋର୍ କଥାନି ସରିଗଲା। ଏକ ନମ୍ବର। ବହୁତ ସୁନ୍ଦର କଥାନିଟେ କହିଲ ନାନୀ। ମୋର୍ କଥାନି ଥି ବଢ଼ିଆ ବାର୍ତ୍ତା।